ହଁ, ଦର୍ଶକ ବନ୍ଧୁ, ନମସ୍କାର ସମସ୍ତଙ୍କେ। ମୁଇଁ ଆପଣମାନକେ କହେବାକେ ଚାହୁଁଛେ ଯେ, ଯେନ୍ ଆଜ୍ଞା ମାନଙ୍କର ବି ବା ଯେନ୍ ମା ଭଉଣୀ ମାନଙ୍କର, ମହିଳା ମାନଙ୍କର ଯଦି DBT account ପୁରା ସେଟିଂ, DBT ମାନେ ସେଟିଂ ଠିକ୍ ଅଛେ, ସେ ଜିନିଷ୍ କେ ଆପଣ କେନ୍ତାରେ ଜାଣି ପାରବେ ପୁରା ନିର୍ଭୁଲ ସହିତ, ଆର୍ ଆପଣକେ ମାନକେ ଏତ୍କି ମାନେ ବିଚଳିତ ହେବାକେ ନାଇଁ ପଡ଼େ, ସେ ଜିନିଷ୍ ଆପଣ ମାନକେ ଦେଖାବାକେ ଚେଷ୍ଟା କରୁଛେ। ଆଉ ଆର୍ ଆପଣ ମାନକେ କହେବାକେ ଚାହୁଁଛେ ଯେ ଯେତେବେଲେ ଇ ଯୋଜନା, ଯେନ୍ ଦିନୁ ସୁଭଦ୍ରା ଯୋଜନା ହେଲା, ସେତେବେଲେ ଯେନ୍ ୱେବସାଇଟ୍ ଚାଲିଛେ ଆଜ୍ଞା, କେତେବେଲେ ଠିକ୍ ଥିଲା ଲୋକର୍ ବି ମାନେ ଖରାପ ଦେଖୁଛେ, ଖରାପ ଥିଲା ଲୋକର୍ ବି ଠିକ୍ ଦେଖୁଛେ। କେନ୍ତା ଦେଖୁଛେ ଦେଖନ୍। ଏବେ ଆମର୍ ମାନେ ଫେଲ୍ଡ ଭେରିଫାଏ ଲେଖି ଦଉଛେ ଗୁଟେ ଗୁଟେ ଥର। ତ ଫେଲ୍ଡ ଭେରିଫାଏ କେତେବେଲେ ଲେଖି ଦଉଛେ, ତ ସେଟାକେ ଆର୍ କେତେବେଲେ ଅଣ୍ଡର ପ୍ରୋସେସିଂ ଲେଖି ଦଉଛେ, ଆଉ ସେଟା କେତେବେଲେ ରିଜେକ୍ଟ ଲେଖି ଦଉଛେ। ତ ଏଇଟା ଗୁଟେ ଶସ୍ତା ପୋର୍ଟାଲ ବେଲେ ଚଲେ। ଇ ମାନେ ପୋର୍ଟାଲର କିଛି ଠିକାନା ନାଇଁ ହେବାର୍, ସବକେ ସବୁବେଲେ ମାନେ ଦ୍ୱନ୍ଦ୍ୱରେ ରଖି ଦଉଛେ। ତ ଆପଣ ସେ ଜିନିଷ୍ କେ ଧ୍ୟାନ ନାଇଁ ଦଉନ୍। ସବୁ ମାନେ ଯେତେବେଲେ ବି କଲ୍ ସେଣ୍ଟର କେ ଫୋନ୍ କଲେ, ହେଲ୍ପଲାଇନ କେ ଫୋନ୍ କଲେ, ସେମାନେ ଉଲ୍ଟା ପୁଲ୍ଟା କଥା ବି କହୁଛନ୍। ତ ଯେତେବେଲେ ରିଜେକ୍ଟ ଲିଷ୍ଟରେ ଥିବା, ସେତେବେଲେ ପଚରାଲେ କହୁଛନ୍ ଯେ ନାଇଁ, ତମର ଅଣ୍ଡର ପ୍ରୋସେସିଂ ରେ ଅଛେ। ତ କାହାକେ କାଣା ବିଶ୍ୱାସ କରବ? ତ ଆସୁନ୍ ଦେଖମା ଯେ ଆପଣଙ୍କର ମାନେ ପ୍ରକୃତରେ ବ୍ୟାଙ୍କ ଆକାଉଣ୍ଟରେ DBT setting ଅଛେ କି ନି ହେ, ସେଟା ଆପଣକେ ନି ଜାନୁ, ସିଡିଂ ଅଛେ କି ନି ହେ, ସେଟା ଆପଣଙ୍କର ପୁରା ରିଅଲ ଦେଖୁଛେ ଆଜ୍ଞା। ତ ଆପଣ ମାନେ ଯଦି ବିଶ୍ୱାସ କରୁଛନ୍, ଭିଡିଓ ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖନ୍। ବିଶ୍ୱାସ କରନ୍ ଆଜ୍ଞା, ମୁଇଁ ମିଛ୍ କଥା ନି କହେବା, ପୁରା ସତ୍ ଭିଡିଓ ବନଉଛେ। ତ ଆପଣ ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖନ୍। ତ ଆପଣ ମାନଙ୍କର ଯଦି ମୋବାଇଲ ନମ୍ବର ଯଦି ବ୍ୟାଙ୍କରେ ଲିଙ୍କ ଅଛେ, ଆଧାର କାର୍ଡରେ ଯଦି ଲିଙ୍କ ଅଛେ, ବ୍ୟାଙ୍କ ଆକାଉଣ୍ଟ ସହିତ ଲିଙ୍କ ଅଛେ, ତ ଆପଣଙ୍କର ଇଟା ଚେକ୍ କରବାକେ କାମ ଦେବା। ତ ଚାଲୁନ୍ ଆସୁନ୍, ପହଲା ମାରିଦେବେ ଆଜ୍ଞା dbt.gov.in। କାଣା? dbt.gov.in ମାରିଦେବେ, ହେଲା। ଯେତେବେଲେ dbt.gov.in ମାରିଦେବେ ଆଜ୍ଞା, ଆପଣକେ ଇ ଇଣ୍ଟରଫେସ ଶୋ କରବା, ଇ ଇଣ୍ଟରଫେସ। ତ ଆପଣ ଇନେ କ୍ଲିକ୍ କରବେ, ହେଲା। ଇ ଡାଇରେକ୍ଟ ବେନିଫିସିଆରୀ ଷ୍ଟାଟସ ପାଖେ ଆପଣ ଇଟା କ୍ଲିକ୍ କରବେ। ତାରପରେ କାଣା କରବେ ଆଜ୍ଞା, ଦେଖନ୍, ଇ ଡକୁମେଣ୍ଟସ ପାଖେ ଆପଣ ଇ ଭଲିଆ ଶୋ କରବା, ଇ ଭଲିଆ ଏନ୍ତା ଶୋ କରବା, ଆପଣ ଦେଖିନେବେ, ଇ ଭଲିଆ ଏନ୍ତା ଶୋ କରବା, ଇ ଭଲିଆ ଏନ୍ତା ଶୋ କରବା। ତ ଆପଣ କାଣା କରବେ, ଇ ଡକୁମେଣ୍ଟସ ଜାଗାରେ ଆପଣ କ୍ଲିକ୍ କରବେ, ହେଲା। ଦେଖୁନ୍ ଆଜ୍ଞା, ଆପଣକେ ଗୋଟେ ଗୋଟେ କରି ବତଉଛେ, ଇ ଡକୁମେଣ୍ଟ ଜାଗାରେ କ୍ଲିକ୍ କରବେ। ଇ ଡକୁମେଣ୍ଟ ଜାଗାରେ କ୍ଲିକ୍ କଲେ ଇ ଭଲିଆ ଏଣ୍ଟର ଶୋ ଦେଖାବା ଆଜ୍ଞା, ଇ ଭଲିଆ। ତ ଆପଣ କାଣା କରବେ, ଆଧାର, ଇ UIDAI ଲେଖା ଅଛେ, ଇନେ କ୍ଲିକ୍ କରବେ, ହେଲା। ଯେନ୍ ଜାଗାରେ ରାଇଟ୍ ମାରଲି, ସେନେ ଆପଣ କ୍ଲିକ୍ କରବେ। କ୍ଲିକ୍ କଲା ପରେ କାଣା ହେବା ଦେଖୁନ୍ ଆଜ୍ଞା, ଏନ୍ତା ତଲକେ ତଲ ଆସବେ, ହେଲା। ଏନ୍ତା ତଲକେ ତଲ ଆସଲେ ଆପଣକେ ଇନେ ଦେଖାବା, ଇନେ ସିଟିଜନ, ଏଠି ସିଟିଜନ କର୍ଣ୍ଣର ପାଖେ ଆପଣ କ୍ଲିକ୍ କରବେ, ହେଲା। ଦେଖୁନ୍, ଆପଣକେ ନିର୍ଭୁଲ ଭାବରେ ବତଉଛେଁ, ଇ ସିଟିଜନ କର୍ଣ୍ଣର ପାଖେ ଯେତେବେଲେ କ୍ଲିକ୍ କରିବେ ଆଜ୍ଞା, ଏନ୍ତା ଗୋଟେ ଶୋ କରବା, ହେଲା। ତ ଇ ଜାଗାରେ ଦେଖଲା 1 ନମ୍ବରରେ ଆପଣକେ ଲିଖିଦେଲା, 1 ନମ୍ବରରେ କାଣା ଲିଖିଦେଲା? ଇ 1 ନମ୍ବର ଲିଖିଦେଲା ଆଧାର ହ୍ୟାଣ୍ଡବୁକ୍ ଫର ରେସିଡେଣ୍ଟସ ଲେଖଲା। ତାପରେ ଆଜ୍ଞା ଇଟା frequently asked question on Aadhaar ଲେଖଲା। ତାପରେ ଲେଖଲା locate your nearest Aadhaar enrollment center ଲେଖଲା ଆଜ୍ଞା। ତାପରେ citizen bank account Aadhaar link status ଲେଖଲା। ତ ଆପଣ କାଣା କରବେ ଦେଖୁନ୍ ଆଜ୍ଞା, ଇ ପାଖେ ଇନେ ଆପଣ ନିକାନ କ୍ଲିକ୍ କରବେ, ହେଲା। ଇ ଜାଗାରେ ଆପଣ କ୍ଲିକ୍ କରବେ, ଇ ଜାଗାରେ କ୍ଲିକ୍ କରବେ ଆଜ୍ଞା, ଦେଖୁନ୍। ତାପରେ ଏନ୍ତା ଭଲିଆ ଏଣ୍ଟର ଶୋ ଦେଖାବା, ଦେଖୁନ୍, ହେଲା। ତ ତାରପରେ ଆପଣ କାଣା କରବେ, ଇ ଲଗଇନ ରେ କ୍ଲିକ୍ କରବେ, ଇ ଲଗଇନ ରେ କ୍ଲିକ୍ କରବେ ଆଜ୍ଞା, ହେଲା। ଇ ଲଗଇନ ରେ କ୍ଲିକ୍ କଲା ପରେ ଆପଣକେ ଇ ଭଲିଆ ଏଣ୍ଟର ଶୋ ଦେଖାବା। ତ ଆପଣ ନିଜର ଆଧାର ନମ୍ବରକେ ଇନେ ଡାଲବେ, ହେଲା। ଆଧାର ନମ୍ବର ଇନେ ପକାବେ। ତ ମୁଇଁ ମୋର ଆଧାର ନମ୍ବର ପକଉଛେଁ ଆଜ୍ଞା, ଦେଖ। ତାପରେ ଏଣ୍ଟର କ୍ୟାପଚା ଦେବେ ଆଜ୍ଞା। ଇ କ୍ୟାପଚା, ଯେନ୍ କ୍ୟାପଚା ଅଛି ସେଟା ଦେବେ। ତାପରେ ଆଜ୍ଞା ଲଗଇନ୍ OTP ରେ କ୍ଲିକ୍ କରବେ। ଯଦି ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ସହିତ ଲିଙ୍କ ଅଛେ, ତାପରେ OTP ଆସବା। ତାପରେ ଆଜ୍ଞା ଆପଣ ଆର୍ ଲଗଇନ୍ ପାଖେ କ୍ଲିକ୍ କରିଦେବେ। ଇଟା ଆଜ୍ଞା କେତେ କେତେବେଲେ ମାନେ ନାଇଁ ଶୋ କରେ, ତ ଆପଣ ଧୈର୍ଯ୍ୟ ହରା ନାଇଁ ହେବେ, ହେଲା। ତ ଇଟା ସବୁବେଲେ ସମାନ ଚାଲବା ବୋଲି ମାନେ ନିସେ, ଆପଣ ଟିକେ ଅଧୈର୍ଯ୍ୟ ନି ହେବେ। କି ଅଧୈର୍ଯ୍ୟ ହେବାର ନା ବି ନାଇସେ, ହେଲା। ତାପରେ ଆପଣ କାଣା କରବେ ଆଜ୍ଞା, ଇନେ ଦେଖନ୍, ଇନେ ଦେଖନ୍ ଆଜ୍ଞା, ତଲକେ ତଲ ତଲ, ଇଟା ଦେଖନ୍, ତଲକେ ତଲ, ତଲକେ ତଲ, ତଲକେ ତଲ ଏନ୍ତା ଆସବେ। ତଲକେ ତଲ ଆସଲା ପରେ ଆପଣକେ ଦେଖାବା ଇନେ ଏନ୍ତା ତଲକେ ତଲ ଆସଲା ପରେ ଆପଣକେ ଦେଖାବା, ହେଲା। କାଇଁ ଗଲା ଆଜ୍ଞା? ହଁ, ଇନେ ଆପଣକେ ଇଟା ଦେଖାବା ଆଜ୍ଞା, ଇ ବ୍ୟାଙ୍କ ସିଡିଂ ଷ୍ଟାଟସ୍, ହେଲା, ହେନେ କ୍ଲିକ୍ କରବେ ଆପଣ। ଇ ବ୍ୟାଙ୍କ ସିଡିଂ ଷ୍ଟାଟସ୍ ପାଖେ କ୍ଲିକ୍ କଲେ ଆପଣକେ ଏନ୍ତା, ତ ଏଟା କେତେବେଲେ କାମ ଦେସି, କେତେବେଲେ କାମ ନାଇଁ ଦିଏ। ତ ଆପଣ ଗଲତ ଭିଡିଓ ବନଉଛେ ବୋଲିକରି ନାଇଁ କହେବେ ଆଜ୍ଞା। ଆପଣକେ ଫଟାଫଟ ପଲେଇ ବି ଆସବା, ଇଟା କିଛି ଠିକାନା ନିସେ ଆଜ୍ଞା। ତ ଆପଣ ଟିକେ ରହିଯିବେ, ନେଟ୍ ଟିକେ ସ୍ଲୋ ଅଛେ। ତ ଏଇ ଜିନିଷଟା ସକାଲର 4-5 ବଜା ଦିନ ଯଦି ଆପଣ ଚେକ୍ କରବେ, ଫଟାଫଟ, ଫଟାଫଟ, ଫଟାଫଟ ପଲେଇ ଆଇବା ଆଜ୍ଞା। ଆପଣ ବ୍ୟସ୍ତ ନାଇଁ ହେବେ। ତ ଦେଖୁନ୍, ଆର୍ ଗୋଟେ ଥର ଲଗଇନ୍ କରବେ, ହେଲା, ଆଧାର ନମ୍ବର ପକାବେ। ତାପରେ କ୍ୟାପଚା ଡାଲବେ ଆଜ୍ଞା। ତାପରେ ଲଗଇନ୍ OTP ପାଖେ କ୍ଲିକ୍ କରବେ। ଆପଣ ପାଖକେ OTP ପଲେଇ ଆଇବା ଆଜ୍ଞା, ଯଦି ମୋବାଇଲ ନମ୍ବର ଯଦି ନେଟ୍ ଟିକେ ସ୍ଲୋ ଅଛେ ଆଜ୍ଞା, ନେଟ୍ ର କାରଣ ଲାଗି ଏକା ଏନ୍ତା ହଉଛେ। ତ Captcha value does not match. ତ ଦେଖମା। ଆଉ ଗୋଟେ ଥର କ୍ୟାପଚା ପକେଇଦେମା ଆଜ୍ଞା। ତ ଲଗ୍ଇନ୍ OTP ପାଖେ କ୍ଲିକ୍ କରବେ ଆଜ୍ଞା। କ୍ଲିକ୍ କଲା ପରେ ଆପଣଙ୍କର OTP ଆଏବା। OTP ଆଇଲେ ଆଜ୍ଞା ପକାବେ। ଏନ୍ତା OTP ପକେଇଦେବେ ଆଜ୍ଞା, ଆଉ ଥରେ ଲଗ୍ଇନ୍ କରିଦେବେ, ହେଲା। ହଁ, ତ ଦେଖୁନ୍ ଆଜ୍ଞା, ଇ ପାଖେ କାଣା ହଉଛେ ଆମର୍, ମାନେ ଇଟା ୟୁଟ୍ୟୁବ୍ ଲାଗି ଡେଞ୍ଜର ଏ, ମାନେ ଗାଇଡଲାଇନ୍ ହିସାବେ। ତ ଇ ଜାଗାକେ ବ୍ଲର୍ କରୁଛେ ମୁଇଁ, ଆପଣ ଖରାପ ନି ଭାବବେ। ତ ଚାଲୁନ୍ ଆସୁନ୍ ଦେଖୁନ୍, ଇନେ ତାରପରେ ଏବେ ଆଜ୍ଞା ଆପଣ ଦେଖୁନ୍, ଇନେ ଡକୁମେଣ୍ଟସ୍ ଅପଡେଟ୍, ଡାଉନଲୋଡ୍ ଆଧାର, ଇଟା ମାନେ ସବୁ ଲେଖଲା। ଇନେ ଡକୁମେଣ୍ଟସ୍, ଇନେ ଡାଉନଲୋଡ୍ ଆଧାର, ଇନେ ଅର୍ଡର ଆଧାର PVC, ଇଟା ସବୁ ଲେଖଲା ଆଜ୍ଞା। ତ ଆପଣ ଏନ୍ତା ଉପରକେ ଯିବେ, ଉପରକେ ଗଲା ପରେ ଆପଣକେ ଇନେ ଲେଖବା ଆଜ୍ଞା। ଦେଖୁନ୍, ଇନେ ଆଡ୍ରେସ ଅପଡେଟ୍ ଲାଗଲା, ଇନେ ବ୍ୟାଙ୍କ ସିଡିଂ ଷ୍ଟାଟସ୍ ଲେଖଲା। ତ ଇ ଜାଗାରେ ଆପଣ କ୍ଲିକ୍ କରବେ ଆଜ୍ଞା, ଇ ଜାଗାରେ ଆପଣ କ୍ଲିକ୍ କରବେ। ଦେଖୁନ୍, ଇ ଜାଗାରେ କ୍ଲିକ୍ କରବେ। ଇ ଜାଗାରେ କ୍ଲିକ୍ କରଲେ ଆଜ୍ଞା ଏନ୍ତା ଆପଣକେ ରାଇଟ୍ ଚିହ୍ନ ମାରି କରି ଆଏବା, ଏନ୍ତା ରାଇଟ୍ ଚିହ୍ନ ମାରି କରି ଆଏବା, ହେଲା। ଏନ୍ତା ରାଇଟ୍ ଚିହ୍ନ ମାରି କରି ଦେଖୁନ୍ ଆଜ୍ଞା, ଆପଣ ଦେଖୁନ୍, ଇନେ ସବୁ ଆପଣଙ୍କର ଦେଖୁଛେ, ହେଲା। ଇନେ ସବୁ ଆପଣଙ୍କର ଦେଖୁଛେ। ଇନେ ଏଇଟା, ହେଲା। ତ ଆପଣ ଜାଣିପାରବେ ଯେ ଆପଣଙ୍କର ନିକେନ ଆଧାର ସହିତ ବ୍ୟାଙ୍କ ସିଡିଂ ଅଛେ ବୋଲିକରି ଆପଣ ଜାଣିପାରବେ, ହେଲା। ତ ନମସ୍କାର ଆଜ୍ଞା, ଯଦି ଆପଣକେ ଯଦି ଭିଡିଓ ଭଲ୍ ଲାଗଲା ବେଲେ ସାର୍, ଆପଣ ଭିଡିଓକେ ଲାଇକ୍ କରବେ ଆଜ୍ଞା, ଚ୍ୟାନେଲକେ ସବସ୍କ୍ରାଇବ କରବେ ସାର୍। ଦେଖୁନ୍, ଏତେ କଷ୍ଟ କରି କରି ଆପଣ 2:23ରେ ଭିଡିଓ ବନଉଛେ, ଆପଣ ଦେଖିପାରୁଥିବେ। ତ ନମସ୍କାର ଆଜ୍ଞା।